ଜୁହାର୍, ମୁଇଁ ସଙ୍ଗୀତା। ଆଜି ଗୁପଚୁପ୍ ରେସିପି ଆପଣମାନଙ୍କୁ ବନେଇକରି ମୁଇଁ ଦେଖାମି। ତ ଆସୁନ୍ ଦେଖମା, ଏଥିର୍ ଲାଗି ଆମକୁ କାଣା କାଣା ସାମାନ୍ ଲାଗ୍ବା ଯେ। ମୁଇଁ ସିଝାଲା ଆଲୁ ଆଉ ଚନା ନେଇଯାଇଛେଁ, କିଛି ଗଲା ନୁନ୍, ଜିରା ପାଉଡର, ସାଦା ନୁନ୍, ଚାଟ୍ ମସଲା, ମିର୍ଚା ଗୁଣ୍ଡ, ସୁଜି, ଧନିଆ ପତର୍ କାଟିକି ନେଇଛେଁ, ପିଆଜ୍ ଗୁଟେ କାଟିକରି ନେଇଛେଁ, ମଇଦା ନେଇଛେଁ ଇନୁ, ଆଉ ନେଇଛେଁ ଧନିଆ ପାଉଡର, ତେଲ୍ ଆଉ ଗୁଡ୍ ଟିକେ ନେଇଛେଁ ଇନୁ, ଜଲଜିରା, ପୁଦିନା ପତର୍, ଧନିଆ ପତର୍, ଅଦା, କଞ୍ଚା ମିର୍ଚା ଆଉ ଲେମ୍ବୁ। ହଁ, ତ ଇହାଦେ ଆମେ ସୁଜି ଆଉ ମଇଦାକେ ଚିଟକି ଦେମା। ତ ଏଥିରେ ମୁଇଁ ନେଇଛେଁ 2 କପ୍ ସୁଜି ଆଉ 3 ଚାମଚ ମଇଦା। ତାର୍ପରେ ଇ ସବୁକେ ଆମେ ଭଲ୍ କରି ମିକ୍ସ କରିଦେମା। ମିକ୍ସ କରିଦେଲା ପରେ ଏଥିରେ ଆମେ ଯେନ୍ ଉଷୁମ୍ ପାନିକେ, ଉଷୁମ୍ ଅଛେ ଯେହେତୁ ଟିକେ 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 ଢାଲମା ହେଥିରେ ଆଉ ଚାମଚରେ ମିଶାମା ତାହାକେ। ଟିକେ ଟିକେ କରି ସବୁକେ ମିକ୍ସ କରିଦେମା। ଏବେ ଇହାଦେ କାଁ କର୍ମା, ହାତେ ଆମେ ଇଟାକେ ଭଲ୍ସେ ପୁରା ବଢ଼ିଆ ସେ ଚିଟକି ଦେମା। ତାପରେ ଦେଖ, ଇହାଦେ ମୁଇଁ ଇଟା କେନ୍ତା ବଢ଼ିଆ ସେ ପୁରା ଚିଟକି ଦେଇଛେ, ଆମର୍ ଡୋ ପୁରା ରେଡି ହେଇଯାଇଛେ। ଦେଖୁନ୍, କେତେ ବଢ଼ିଆ ଚିଟକି ହେଇଯାଇଛେ। ଚିଟକି ହେଇଗଲା ପୁରା। ତାରପରେ ଏଟାକେ ଆମେ ଗୁଟେ ଉଦାକ 15 ମିନିଟ୍ ଯାକେ ରେଷ୍ଟ କରବାର୍ ଲାଗି ଛାଡ଼ିଦେମା। ତାରପରେ ଆମେ କାଁ କର୍ମା, ଏଥିର୍ ଲାଗି ତେନ୍ତୁଲ୍ ପାଏନ୍ ରେଡି କର୍ମା। ତେନ୍ତୁଲ୍କେ ମୁଇଁ ଆଗରୁ ବୁତୁରେଇକି ରଖିଦେଇଥିଲି, ତାକେ ଆମେ ଭଲ୍ସେ ଚିଟକି ଦେମା। ତାରପରେ ଚିଟକି ଦେଲା ପରେ ସବୁ ବୀଜାକେ ବାହାର୍ କରି କରି ତେନ୍ତୁଲ୍ ପାଏନ୍କେ ଗୁଟେ ଜାଗାରେ ଢାଲି ଦେମା। ତାପରେ ଢାଲଲା ପରେ ଯେନ୍ ଆମେ ପୁଦିନା, ଧନିଆ, ମିର୍ଚା ରଖିଥିଲି, ତାର୍ ଗୁଟେ ମୁଇଁ ପେଷ୍ଟ ବନେଇ ଦେଇଥିଲି। ସେ ପେଷ୍ଟକେ ଏବେ ଗୁଟେ ଚାହା ଛନାରେ ଛାନି କରି ତାହାକେ ତାର୍ ରସ୍ ସବୁ ବାହାର୍ କରିଦେମା। ଆଉ ତାର୍ ଯେନ୍ ଦରଦରା ଛିଲକାଟା ବାହାରବା, ସେଟାକେ ନେଇକରି ଗୁଟେ ଜାଗାରେ ଆମେ ରଖିଦେମା। ତାପରେ ସେଥିରେ ଆମେ ଦେମା ପାନି। ପାନି ଦେଖିକରି ଦେବେ, ଯେତ୍କି ପାନି ଲାଗ୍ବା, ଯେତ୍କି ପାନି ଆପଣମାନେ କରବାର୍ ଲାଗି ଚାହେଁବେ, ସେତ୍କି ପାନି ଦେବେ। ଟିକେ ପାନି କଲେ ବେଶୀ ଭଲ୍ ଲାଗ୍ସି, ପାନି ଦେଇଦେବେ। ତାରପରେ ସେଥିରେ ଆମେ ଦେଇଦେମା ଟିକେ ଜିରା ପାଉଡର। ତାରପରେ ସେଥିରେ ଆମେ ଦେମା ଧନିଆ ପାଉଡର। ତାପରେ ଦେମା କଲା ନୁନ୍। ତାରପରେ ଦେଇଦେମା ଆମେ ସାଦା ନୁନ୍। ତାପରେ ଦେଇଦେମା ମିର୍ଚା ଗୁଣ୍ଡ। ମିର୍ଚା ଗୁଣ୍ଡ ଟିକେ ଦେଖିକି ଦେବେ, ବେଶୀ ରାଗ୍ ଖାଇଲେ ରାଗ୍ ଦେବେ। ଏଥିରେ ଦେଇଦେବେ ଜଲଜିରା। ଜଲଜିରା ଦେଲେ ବହୁତ ବଢ଼ିଆ ଟେଷ୍ଟ ଆଏସି ଏଥିର୍। ତ ଏଥିରେ ଜଲଜିରା ଦେଇଦେବେ। ଆଉ ଗୋଲମରିଚ ଗୁଣ୍ଡ ବି ମୁଇଁ ରଖିଥିଲି ପାଉଡର, ଯେନ୍ଟାକି ମୁଇଁ ଭୁଲି ଯାଇଛେଁ ଦେବାର୍ ଲାଗି, ହେଟାକେ ବି ଲଗେଇଦେବେ। ତାପରେ ଏଥିରେ ପକେଇଦେମା ଧନିଆ ପତର୍, ଯେନ୍ କାଟିକି ରଖିଥିଲା ଧନିଆ ପତର୍କେ ପକେଇଦେମା। ଦେଖୁନ୍, କେତେ ବଢ଼ିଆ ଦିସ୍ଲାନ ଖଟା ଯେ। ତାରପରେ ଏଥି ପକେଇଦେମା ଆମର୍ ସେ ଯେନ୍ ବାଟିଥି ରଖିଥିଲା କୁଟଲା ମିର୍ଚାକେ ପକେଇଦେମା। ଦେଖୁନ୍, ତାର୍ କେତେ ସୁନ୍ଦର। ଏଥିରେ ମଇଦାକେ ଟିକେ ବହୁତ ଭଲସେ ଚିଟକି ଦେମା। ଡୋକେ ଚିଟକିଲା ପରେ ଟିକେ ଚିଟକି କରି ତାକେ ଟିକେ ଭଲସେ ଚିଟକି ଚୁଟକା କରି ତାପରେ ତାକେ ଏନ୍ତା ଦୁଇ ଭାଗ କରି କରି ତାକେ ଛୋଟ୍ ଛୋଟ୍ ଗୁଲି ତାର୍ ବନେଇଦେମା। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ତାହେଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ଦେଖୁନ୍, ମୁଇଁ ଛୋଟ୍ ଛୋଟ୍ ଗୁଲି ତାକେ ବନେଇ ଦେଇଛେଁ। ତାପରେ ଇହାଦେ ତାକେ ସାନ୍ ସାନ୍ କରି ବେଲି ଦେମା। ଏଟାକେ ବେଶୀ ପତଲା ନାଇଁ କରବେ, ବେଶୀ ବି ପତଲା ନାଇଁ କରବେ, ପତଲା କରବେ, ଲେକିନ୍ ବେଶୀ ପତଲା କଲେ ଏଟା ଫୁଲେ ନାଇଁ, ଜାନିକରି ଟିକେ ପତଲା କରବେ। ଦେଖୁନ୍, ମୁଇଁ କେନ୍ତା ବେଲି ଦଉଛେଁ ଯେ। ଏନ୍ତି କରି ସବୁକେ ବେଲି ଦେବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍କେ କ୍ଲିକ୍ କରିଦେବେ। ସେନୁ ତିନିଟା ଅପସନ୍ ଆସ୍ବା, ସେଟାକି ଅଲ୍କେ କ୍ଲିକ୍ କରବେ। ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ଯିବା। ତାପରେ ଦେଖୁନ୍, ଇହାଦେ ଗୁପଚୁପ୍ ରେଡ଼ି ହେଇଯାଇଛେ। ତାପରେ କଢ଼େଇରେ ତେଲ୍ ଦେଇଦେଲି। ତାପରେ କଢ଼େଇର ତେଲ୍ ଟିକେ ଗରମ ହେଇଗଲା ପରେ ସେଥିରେ ଦେଖୁନ୍, ମୁଇଁ ଗୁପଚୁପ୍କେ ଛାଡ଼ିଦେଲି। ଏବେ ଦେଖୁନ୍, ଗୁପଚୁପ୍ କେନ୍ତା ଫୁଲବା ଯେ। ତାପରେ ଏନ୍ତା ଏନ୍ତା କରି ମୁଇଁ ସବୁ ଗୁପଚୁପ୍କେ ଛାନିଦେମି। ଦେଖୁନ୍, ଗୁପଚୁପ୍ ପୁରା କେତେ ବଢ଼ିଆ ସେ ଫୁଲି ଯାଇଛେ। ତାପରେ ଏନ୍ତା କରି ଗୁଟେ ଗୁଟେ କରି ଛାଡ଼ତେଲ୍ ଯିମି ଗୁପଚୁପ୍। ଦେଖୁନ୍, ସବୁ ଫୁଲବା ଇହାଦେ। ଯେନ୍ଟା ବି ନାଇଁ ଫୁଲବା, ହେଟା ଆପଣ ପାପଡ଼ି ଲାଗି ତାକେ ୟୁଜ୍ କରିଦେବେ। ଦେଖୁନ୍, ଏବେ ଗୁପଚୁପ୍ କେତେ ବଢ଼ିଆ ହଉଛେ। ଆମେ ଖଟା ପାନି ବନାଲା ବେଲେ, ଲେମ୍ବୁ କହେବାରଟା ଭୁଲିଥିଲି, ଲେମ୍ବୁକେ ଟିକେ ଚିପି ଦେବେ, ଦେଖବେ ଆଉ ଟିକେ ଟେଷ୍ଟ ତାର୍ ବହୁତ ବଢ଼ିଆ ଲାଗ୍ସି ଖଟା ପାନିର। ଆଉ ଲାଷ୍ଟକେ ଏଥିରେ ଗୁଡ଼୍ ବି ଟିକେ ପକେଇଦେବେ, ନାଇଁ ତ ଚିନି, ତାପରେ ମିଠା ଖଟାର ଫ୍ଲେଭର୍ ପଲେଇ ଆଏସି, ବହୁତ ଟେଷ୍ଟି ଲାଗ୍ସି। ଇହାଦେ ଦେଖୁନ୍, ସବୁ ଗୁପଚୁପ୍ ଲାଲ୍ ଲାଲ୍ ହେଇକରି କେନ୍ତା ଫୁଲିକରି ରେଡ଼ି ହେଇଯାଇଛେ। ତାର୍ ପରେ ଆମେ ଇହାନି ଆଲୁ ବନାମା। ଆଲୁକେ ମୁଇଁ ଇନୁ ଇହାନି ଚିଟକି ଦେଇଛେଁ। ସିଝା ହେଲା ଆଲୁକେ ଯେନ୍ ସିଝେଇକି ରଖିଥିଲି, ଆଲୁକେ ଚିଟକି ଦେଇଛେଁ। ତାର୍ ପରେ ସେଥିରେ ଆମେ ଦେମା ସିଝାଲା ଚନା, ଚନାକେ ଢାଲି ଦେଇଛେଁ। ତାର୍ ପରେ ତାକେ ଟିକେ ମିକ୍ସ କରିଦେମା। ଟିକେ ଚିଟକି ଦେମା ଆଉ ଟିକେ ଆଲୁ ମାନଙ୍କୁ, ବଡ଼ ବଡ଼ ଥିଲା ଆଲୁକେ ଟିକେ ଚିଟକି କରି ଚିଟକି ଦେମା ଭଲସେ। ଆଲୁ ଚନାକେ ମିକ୍ସ କରିଦେଲା ପରେ ସେଥିରେ ଆମେ ଦେମା ଜିରା ଗୁଣ୍ଡ। ଟିକେ ଭଲ୍ କରି ଜିରା ଗୁଣ୍ଡ ଦେବେ, ଜିରା ଗୁଣ୍ଡ ଦେଲେ ଭଲ୍ ଲାଗ୍ସି ଆଲୁ। ତାପରେ ଟିକେ ପକେଇଦେମା ହାଲକା ଧନିଆ ଗୁଣ୍ଡ। ତାପରେ ପକେଇଦେଲି ଚାଟ୍ ମସଲା। ତାପରେ ଯେନ୍ ସେ ପୁଦିନା ଧନିଆର ଚଟନିର ତାର୍ ଇଟା ରଖା ହେଇଥିଲା, ପେଷ୍ଟର ଛିଲକାଟା, ହେଟା ପକେଇଦେଲା ସବୁ ତାର୍। ତାପରେ ଏଥିରେ ଦେଇଦେମା ଆମେ କାଟିକି ରଖିଥିଲା ପିଆଜ୍। ପିଆଜ୍ ଦେଲେ ବହୁତ ହି ଭଲ୍ ଲାଗ୍ସି ଆଲୁ। ତ ଏଥିରେ ଆମେ ଇହାଦେ ପିଆଜ୍କେ ମିଶେଇଦେମା। ତାପରେ ଏଥି ଦେଇଦେମା ଟିକେ କଲା ନୁନ୍। କଲା ନୁନ୍ ପରେ ଏଥିରେ ଆମେ ଦେଇଦେମା ଖାଏଲା ନୁନ୍, ସାଦାଟା, ସାଦା ନୁନ୍ ଟିକେ ଦେଇଦେମା। ତାର୍ପରେ ଏଥିରେ ଆମେ କାଁ କର୍ମା, ପକେଇଦେମା ଧନିଆ ପତର୍। ଧନିଆ ପତର୍ ଟିକେ ମିଶେଇଦେମା। ତାର୍ପରେ ଏଥିରେ ଆମେ ଦେଇଦେମା ପାପଡ଼ି, ଯେନ୍ ଆମର୍ ଗୁପଚୁପ୍ ମାନେ ଯେନ୍ ପାପଡ଼ି ହେଇଥିଲା, ପାପଡ଼ିକେ ଏଥିରେ ଦେଇଦେମା। ତାପରେ ଯେନ୍ ଖଟା ପାଏନ୍ ବନେଇଥିଲା, ହେ ଖଟା ପାଏନ୍‌କେ ବି ଟିକେ ଆନିକରି ଏଥିରେ ପକେଇଦେମା। ତାପରେ ଏଥି ଯେନ୍ ସେ କୁଟଲା ମିର୍ଚାକେ ଟିକେ ପକେଇଦେମା। ଦେଖୁନ୍, ଆଲୁ ବି ବହୁତ ସୁନ୍ଦର ଦିଶୁଛେ, ଖାଇଲେ ବି ବହୁତ ଟେଷ୍ଟି ଲାଗ୍‌ବା। ଇହାଦେ ଇଟାକେ ସବୁକେ ଭଲସେ ମିକ୍ସ କରିଦେମା। ଇହାଦେ ପୁରା ଆମର୍ ଆଲୁ ସବୁ ମିକ୍ସ ହେଇଗଲା ଆଉ ରେଡି ହେଇଗଲା ଆମର୍ ଗୁପଚୁପ୍‌ର ଆଲୁ। ତାପରେ ଦେଖୁନ୍, ଆମର୍ ଗୁପଚୁପ୍ ପୁରା ରେଡି ହେଇଯାଇଛେ। ମୁଇଁ ଗୁଟେ ଭରି କରି ତାକୁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, କେତେ ବଢ଼ିଆ ହେଇଛେ ଯେ ଗୁପଚୁପ୍। ଆପଣମାନେ ବି ଘରେ ଟ୍ରାଏ କରବେ। ଯଦି ଆପଣମାନଙ୍କୁ ଭଲ୍ ଲାଗ୍‌ବା, ତାହେଲେ ମତେ କମେଣ୍ଟ କରବେ।